ଇଟା କେତେ ଦିନ ପରେ ସମୟ ବାସ୍ତା? ଇଟାକେ 15 ଦିନ ପୁରଲା ପରେ ଏକା ସେ 21 ତାରିଖ ଦିନକେ ଏନ୍ତି ଯଜ୍ଞ ଫଜ୍ଞ କି କାଇଟା କରି ବନେଇବୁ ବୋଲଲେ କି ଏନ୍ତି ଏକା କାଇ କରିବୁ ବୋଲଲେ? ଇଟା ଦେହ ବସେଇଲା, ଏଟା କାଲି ବସେଇଲା? ହଏ, କାଲି ଦୁଇ ମୁଠେ ହେଲା, ପରଦିନ ଆରି ବସେଇଲା, 3 ଦିନ ହେଲା ବଲଲା, 2 ଦିନ ନି ନା। 2 ଦିନ ହେଲା ବସେଇଲା, ହେନେ? ହଏ, ହଏ। ହେଲେ ଇଟା ତମର କେନ୍ତା ସିଷ୍ଟମ କରିବୁ ବୋଲବା ଅଛି ସେଟା ଆଗକେ? ରାସ୍ତା କେ ଏନ୍ତି ଯୋନ ଉପରେ ଏଲା ଅଛି ନାଇଁ, ଏଟା ଘୁଚେଇବୁ ବୋଲଲେ କେନ୍ତା? ଇଟା କୋଡ଼ି କରି ଘୁଚେଇବେ। ହେଲେ ଇ ଯୋନ ଶିରା ଗୁନିଆ କରଲା ନେ, ହଏ, ସେମାନେ କହିଲା ଯେ ସକାଲ ଗୋଟ ପାନା ଦିଆ ହବ ବୋଲତେ କହିଲା କେ ଆଜି ପାନା ଏନ୍ତି ଦେଲା। ହଏ, ହଏ, ଦେଲୁଛେ। ତ ଭାଇ ବହିନୀ ମନ ସବୁ ଲୋକକେ ଦିଲ ସେ ଜୁହାର। ତ ଆଶା କରୁଛେ ସବୁ ଲୋକ ମସ୍ତ ରହେବାସ୍। ମୁଇଁ ମିଶା ମସ୍ତ ଅଛେ। ତ ପୁଣି ଥରେ ଆଉ ଗୋଟେ ନୂଆ ଭିଡ଼ିଓ ତନେ ସ୍ୱାଗତମ କରଲିନି। ଆଜି ଯେନ୍ ଟାଇମ୍ କି ଆସିରଲୁ, ମୁଇଁ ଫାର୍ଷ୍ଟ ଟାଇମ୍ ଆସିରଲି ତ ଛୋଟାଗୁଡ଼ା, ସେ ଜାଗାର ଭିଡ଼ିଓ ନାଇଁ ଦେଖଲା ଅଛି ବୋଲେ ଯିକରି ଦେଖା। ଆରି ଆଜି ମିଶା ଆଇଲିଛେ ସେ ଛୋଟାଗୁଡ଼ା ଏକା। ତ ଛୋଟାଗୁଡ଼ା ଆମର ଯେନ୍ ରାସ୍ତା ଖରାପ ହେଲା ଅଛି ନାଇଁ କି, ଉପରେ ଉଠଲା ଅଛି ନାଇଁ କି, ତ ସେ ଗାଁ ଏକା ଆସିଲିଛେ ଆଜି ମିଶା। ତ ଦେଖିପାରବା ଅଛି, ତ ସେ ଜାଗାର ମାନେ କେଟି କରି ଏକା ଭିଡ଼ିଓ ମୁଇଁ ଷ୍ଟାର୍ଟ କରଲିନି। ଆର୍ ଇ ବାଟେ ପୁରା ଆଗେ ଯେନ୍ତା ଛାମଟା ଫାମଟା ଏନ୍ତି କିଛି ନାଇଁ ରହେଲା, ଏବେ ନୂଆରେ ଛାମଟା ଫାମଟା ସବୁ ଏନ୍ତି କିଛି କରଲା। ତାର ରାସ୍ତା ମାନେ ମିଶା ରୁନ୍ଦଲେଇଛେ, ତାରି ବାବୁ ମନ ମିଶା ଆଇଲା ଦକ୍କେ। ବାବୁ, ରାସ୍ତା ଖରାପ ହେଲା ଦକ୍କେ ଆଇଲା କାଏ? ହଁ, ଦେଖ କରି କେନ୍ତା ଲାଗଲା? ବଢ଼ିଆ ଲାଗଲା ନେ? ହଉ। ଛୋଟିଆ ଛୋଟିଆ ମୋଟିଆ ସବୁ ଲୋକମାନେ ଆଇଲେନି ଦେଖବାର୍ ଲାଗି ଏନ୍ତି। ଆର୍ ଇ ଜାଗାନେ ଯେନ୍ତା ଆଗେ ଏଇ ରୁନ୍ଦା ରୁନ୍ଦି ଏନ୍ତି ନାଇଁ କରଲା, ଏବେ ରୁନ୍ଦା ରୁନ୍ଦି ମିଶା କରଲେନି, ଉପରେ ମିଶା ଏନ୍ତି ବଢ଼ିଆ ପୁରା ଛାନି ପାନି ପୁରା ସିଷ୍ଟମ କରଲେନି। ତ ଆଗକେ ଦେଖତରା ଭିଡ଼ିଓ କେ, ତ ଦେଖେଇଛି ପୁରା ମସ୍ତ କରି। ଆମ ଦେଖବା ଅଛି ଚାମଡ଼ା ଏନ୍ତି କିଛି ସବୁ କରାଗଲା ଅଛି। ଆର୍ ଇ ବାଟେ ଆଜି ପୂଜା ପାଠ ମିଶା ଚାଲସି। ଆର୍ ଇ ବାଟେ ନନା ମନ ଆଇଲେ ଅଛି ଦେଖବା ଲୋକମନ। ବାଇ ବାଇ ଟିକ୍ କରିଦିଆ ନନା ମନ। ଇତିରେ କାଇ କି ଅଲଗା ଅଲଗା ଗାଁର ଆଏ? ଖୁଟଗୁଡ଼ାର ନୁହେଁ? ହଁ, ବେଶୀ ବେଶୀ ଦୁରିଆର ଲୋକମନ ମିଶା ଆଇଲେ ଅଛି ଦେଖବାର୍ ଲାଗି। ଆର୍ ସେ ବାଟ ମିଶା ଅଛେ ନନା ମନ। ଆସ୍ ନନା ମନ ତ ମିଶା। ହଁ। ତ ଆରି ଆମର ଇ ଲଗେ ଅଛି ଆମର ପୂଜାରୀ ଆଜ୍ଞା। ପୂଜାରୀ ଆଜ୍ଞା ତମେ? ହଁ, ସେଟା ଆମକୁ ଟିକେ ପଚାର ଉଚରା ଟିକେ କରବୁ, କାଇ ଲାଗି ଚାମଡ଼ା ଫାମଡ଼ା କରଲେନି, କାଇଟା ହେଲାନି, ସବୁ କିଛି ଭିଡ଼ିଓ ତାନେ ପୁରା ମସ୍ତ କରି ତମର ଲାଗି ନେଇକିରି ଆସବୁଛେ, ଦେଖତରା ଆଗକେ। ତ ଭାଇ ମନ, ଏବେ ସବୁ ଇ ଲଗେ ଯେନ୍ତା କି ଏକାଠି ହେଲୁଛେ, ଲୋକମନ ମିଶା ଆଇଲେ, ବହୁତ ବହୁତ ଲୋକମନ ଦେଖବାର୍ ଲାଗି ଆଇଲେ, ସେ ଦୁରିଆ ଦୁରିଆର ଲୋକମନ। ତ ସେମନ ମିଶା ଆଇଲେ ଯେ ତାରି ଆମର ପୂଜାରୀ ବଡୁ ମିଶା ଅଛି ଇ ଲଗେ। ଟିକେ ପଦେ କାଦେ କହିସି, ଇ ଚାମଡ଼ା କେବେ ଗାଡ଼ଲାଏ, ଆର୍ କାଇ କାରଣ କାଜେ ଗାଡ଼ଲାଏ, ସେ ବିଷୟନେ ଟିକେ ପଦେ କାଦେ ପଚାରବୁ। ବଡୁ, ଇ ଚାମଡ଼ା ପଟ୍ଟା କେବେ ଗାଡ଼ଲାସ୍? ଖାଲି ଗାଡ଼ଲୁ। ଖାଲି ଗାଡ଼ଲା, ନାଇଁ? ହଏ, ଦେହ ବସାଇଲୁ, ଓଡ଼କି ଦାଇଲେ, ହାରି ପେଚ୍ ଖାଇ କରି ଇଟା ଗାଡ଼ଲୁ। ଇଟା ଗାଡ଼ି କରି, ବୋଲୁ, ଏଇ ଗାଡ଼ବାଟା ମାନେ କାଲି ତ ଗାଡ଼ଲୁଛେ। ଆଗ ତୁ ତନଲେ ମୁଇଁ ଗରଲେ କି ଆସ୍ତେ ରେ, ଆଉ ଦଇଲ କି ଖେଟି ରେ ଢାଇ କରି ଦିଟା ଫୁଟଲା। ଫୁଟଲା ନେ? ହଏ। ଏଲେ ଇଟା ଏନ୍ତି ଦେହ ବସାଇଲାସ୍, ଇଟା କୁନ୍ତିରି ଶିରା ଗୁନିଆ ଡାକଲାସ୍? ଆମର ଗାଁର ଗୋଟେ କାର 15 କୁନ୍ତିରି ବଡ଼ି ଗୁଡ଼ାର। ସବୁ ଗୋଟେ ଗାଁର ଏଇନେ। ଗୋଟେ ଗାଁ ଏବେ ନେ? ହଏ, ହଏ, ହଏ। ଏଲେ ଇଟା କାଇଟା ଉବଖଲା? ଇଟା କାଇଟା ଆମେ ଇଟା ଗୋଟେ ଫୁଟବଲ କରି ବସାଇବୁଛେ ବୋଲତେ ଲାଗେ, ବୋଲଲେ ଗାଁର ଲୋକ। ତେବେ କାଇଟା ପରି ମହାପୁରୁ ଅଛି। ଏମନ ହୁନ୍ ବୋଲଲେ। ହଁ, ତ ଏଇ ଯେନ୍ ଶିରା ଗୁନିଆ ମନ, ହଏ, ହଏ। କହିଲା ଯେ କାଇଟା କନେ ଗୋଟେ ମହାପୁରୁ ଅଛି ବୋଲି କରେ, ହଏ, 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 ହଏ। ତେବେ ଆମର ବୋଲବାଟା ଆର୍ କେ ଡାଙ୍ଗରା ଦବା କା ମହାପୁରୁ ଅଛି ବୋଲୁଛେ। ହଏ। ତେବେ ରାତାକଣ୍ଡିଗୁଡ଼ା ପଞ୍ଚାୟତ, ଜେରିଗାଁव ବ୍ଲକ, ହଏ। କୋରାପୁଟ ଜିଲ୍ଲା। ହଏ। ମୋର୍ ସାଙ୍ଗବାଟା ଏତ୍କି ଆଏ। ଏଇ ଲାଗି ଅଛି ଆର୍ ସ୍କୁଲ ଫିସ୍କୁଲ ସବୁ ସାଖି ଆଇଛି ମନାତେ। ହଁ। ହେଲେ ଇ ଯେନ୍ ଶିରା ଗୁନିଆ କରଲା ନେ, ହଏ, ସେମାନେ କହିଲା ଯେ ସକାଲ ଗୋଟ ପାନା ଦିଆ ହବ ବୋଲତେ କହିଲା କେ ଆଜି ପାନା ଏନ୍ତି ଦେଲା। ହଏ, ହଏ, ଦେଲୁଛେ। ଇଟା ଦେହ ବସେଇଲା, ଏଟା କାଲି ବସେଇଲା? ହଏ, କାଲି ଦୁଇ ମୁଠେ ହେଲା, ପରଦିନ ଆରି ବସେଇଲା, 3 ଦିନ ହେଲା ବଲଲା, 2 ଦିନ ନି ନା। 2 ଦିନ ହେଲା ବସେଇଲା, ନେ? ହଏ, ହଏ। ହେଲେ ଇଟା ତମର କେନ୍ତା ସିଷ୍ଟମ କରିବୁ ବୋଲବା ଅଛି ସେଟା ଆଗକେ? ଇଟାକେ କାଇ ସିଷ୍ଟମ କରିବୁ ବୋଲଲେ, ଆସିକଲେ ଇଲେ ଖୋଡ଼ଲେ ତ କାଇ କରବାଇ କି? ଏଟା ମାନେ ଆଇକରି ଇଟାକେ ଉଦକେଇ ବୋଲଲେ? ନାଇଁ, ଏମନ ସାଙ୍ଗଲି ଆମେ ଖୋଡ଼ବାଇ। ତାର ଦିନ ରହତା ବୋଲଲେ କି। ହଁ, ଇଲକେ ଜାଗି ରହତା, ଏନ୍ତି ପୂଜା ପାଠ କରତେ ରହତା ବୋଲଲେ? ହଏ, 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 ହଏ। ରାଁସା ଗାଁର ଝିଅ ବି ସାଙ୍ଗଲା ଅଛି, ଆପଣ ପୁନେ ଆଇସି। ରାଁସା ଗାଁର ଝିଅ ନେ? ହେଲେ ଇଟା ସବୁ ବିଚାର କରଲା ପରେ ଇଟାକେ ରାସ୍ତା କେ ଏନ୍ତି ଯେନ୍ ଉପରେ ଏଲା ଅଛି ନାଇଁ କି, ଏଟା ଘୁଚେଇ ବୋଲଲେ କେନ୍ତା? ଇଟା କୋଡ଼ି କରି ଘୁଚେଇବେ ତ ଆଜ୍ଞା, ତେବେ ତ ଆର୍ ପାଛେ ପାଟଲେ କାଇ ଆସିଛି କି? ହଁ, ପାଞ୍ଚ ଲୋକର କଥା ତ ଆଏ, ଗୋଟ ଲୋକର ତ ନୁହେଁ। ଗୋଟ ଲୋକର କଥା ହେଲେ ତ ଇଟାକେ କେତେକ ବନାଇ ରେ କେ? ପାଞ୍ଚ ଲୋକର, ହଁ, ଇଟା ତ। ଯୋଚେ କୋଡ଼ି କି ନାଇଁ, ଦେହ ବସାଇ କରି କୋଡ଼ୁ ବୋଲିକରି ଇଟା, ନହେଲେ ବାଧା ବିଘ୍ନ ଆସିଲେ। ଇଟା କେତେ ଦିନ ପରେ ସମୟ ବାସ୍ତା? ଇଟାକେ ଗୋଟେ 21 ଦିନ ନେମା ବୋଲଲା ମାନେ ସାଙ୍ଗେ। 21 ଦିନ ପୁରଲେ ଏକା ଇଟା ହଏ, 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 ହଏ। କାଢ଼ବୁ ବୋଲବା। ହଏ, ହଏ, ହଏ। କାଢ଼ି କରି କାଇଟା ଅଛି କେନ୍ତା ବୋଲତେ ଟିକେ ଚେକ୍ କରବାଇ। ହଏ, ଭିତରେ ଦେଖଲେ ତେବେ ତ ଜାନି କି। ଚାନ୍ ଭିତରେ କାଇକି ଜାନବୁ ଅନ୍ଧାର। ଏଟା ମାନେ ସତ୍ କଥା ହେ ନେ, ହଏ। ହଏ। ହେଲେ ଲୋକମନ ତ ଆସବା ଇଛେ ତେବେ ଦେଖବାର୍ ଲାଗି ନେ। ହଁ, ଦବା। ହେଲେ ସେମାନେ ତ ଏନ୍ତି ଫଲ ମୂଲ ମିଶା ଆନିକରି ତାନ ପୂଜା ପାଠ ମିଶା କରତେ ରେ ଭାଇ। ହଏ, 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 ଏ ଦି ବାଟେ କେତେ ନଡ଼ିଆ। ହଏ, ହଏ, ହଏ। ହେଲେ ତମେ ବନେଇତିରେ? ହେଲେ ଇ ଜାଗା ନେ ଏନ୍ତି ପୂଜା ପାଠ କରତେ ରେ ବାସ୍, ରାତିରେ ଦେ ମିଶା ଏନ୍ତି ଜାଗବା ଚିସ୍ କେନ୍ତା? ନାଇଁ, ଆଜି ତନେ ତ ଆରମ୍ଭ ହେଇସି, ରାତି ମାନେ ଶୋଇକେ ଆସବ, ପାନି ମାରବା ଖିନି ନାଇଁ, ଇନା ଉଜର କି ତିକି ଲମ୍ବା ଉତା ତେବେ ଶୋଇବୁ ବୋଲଲୁ ଆମେ। ହଁ। ଏଇ ଦୁନ୍ ଚାମଡ଼ା ବନେଲା ଚିସ୍ ଲଗେ, ରାତିକେ ଲାଇଟ୍ ଲଗାଇବା ବୋଲବା କଥା, କରେଣ୍ଟ ଆନବା, ନେ? ହଏ, ହଏ। ନାଇଁ, ଆଜିକାଲି ତ କିରା ମକରା ଡର। ଆର୍ ଇଟା 21 ଦିନ ପୁରଲେ ଏକା ଇଟା ଦେଖବୁ ବୋଲତେ କହିଲା ସେ ଦେବଦାଦୀ ମହାପ୍ରଭୁ ମାନେ। ସବୁ, ସବୁ। ସବୁ କହିଲେ। ଇଟା କେତେ ଦିନ ହେଲା ଏବେ ଟୋଟାଲ? ଶୁକ୍ରବାର ଦିନେ ଆଜ୍ଞା, ଆଜି ତ ବୁଧବାର। କାଲି ତ 5 ଦିନ ହେଲା, ଆଜି ତ 6 ଦିନ ହେଲା। ଆଜି ବୁଧବାର କେ? ହଁ, 6 ଦିନ। ହେଲେ 6 ଦିନ ପୁରଲା କି 7 ଦିନ? ନାଇଁ। 6 ଦିନ। ହଁ, 6 ଦିନ ପୁରଲା ହେଲେ ଆରି ଗୋଟେ ବାଚଲା 21 ଦିନ ପୁରବା କାଜେ କମ ସେ କମ ଗୋଟେ ବାଚଲା 11 ଦିନ ପରା ନେ? ହଏ, ହଏ। 15 ଦିନ ବାଚଲା ନେ? 15 ଦିନ, 15 ଦିନ। 15 ଦିନ ପୁରଲା ପରେ ଏକା ସେ 21 ତାରିଖ ଦିନକେ ଏନ୍ତି ଯୋଗ୍ୟ ଫୋଗ୍ୟ କି କାଇଟା କରି ବନେଇବୁ ବୋଲଲେ କି ଏନ୍ତି ଏକା କାଇ କରି ବୋଲେ? ଜାନେ ଆଜ୍ଞା, ଏଇଟା ଦକି କରି ତ ତାର ଆରମ୍ଭ କରବା ଆହୁରି। ହଁ, ହଁ, ହଁ। ବୋଲେ ଏଇଟା ଏଇକି କୋଡ଼ବାଛି ଦିନ ଏଇଟା ତ ଯୋଗ୍ୟ ଫୋଗ୍ୟ ନାଇଁ। ନାଇଁ, ହଏ, ହଏ, ସତ କଥା ହେ। ବିଚାର କରିକେ ଲାଗ୍ସି, ଗାଁ ବାସୀ ବିଚାର ନାଇଁ କରଲା ତ କିଛି ନାଇଁ। ଇବାଟେ ଇଟା ପାନା ପାନି ଦେଲୁ, ଗାଁ ବାସୀ ବିଚାର କରବା କଥା ଟା କର, ଏକଲା ତ ଦମ ନାଇଁ କରେ। ନାଇଁ, ନାଇଁ, ସତ କଥା ହେ। ବୋଲେ ଏକଲା କନେ କରିଦେଲି ଆରି। ଯେତ୍କି ଦକ୍କା ହେଲେ ନାଇଁ ଆଜ୍ଞା। ହଏ। ମୋର୍ ବଲବାଟା ଜୀବନ ନେ। ଓହୋ। ଅତକି ଦୂରଲେ ଖସନାପାରା ସବୁ ରାୟଗଡ଼ ବାଟଲେ ଜିତି ଜିତି କରି ହେଲେ କାଚା ପାନି ତରା ନହେଲା। ଆମର ବିବାହ ଖେଟିରେ ନହେଲେ ଆମେ ଲିମ୍ବୁ ସରବତ ପାନି ଆନିକରି କପେକ ଦେବା କାଚା ଆମକୁ ଲୋଭ ନାଇଁ। ବୋଲେ ବରାବର କଥା ଏଠି ଠିକ୍ ହେ। ହଁ, ହଁ। ଗାଁ ଯାକ ମିଶି ମିଲିକରି କାମ କରଲେ କଇଁଟା ମିଶା ଠିକ୍ ଥି ହେ ନେ? ହଏ। ହଏ, ସତ କଥା। ହେଲେ ନନା ମାନେ ତମେ କୋନ କୋନ ଥିରେ? ଖୁଟଗୁଡ଼ା ଲେ। ଖୁଟଗୁଡ଼ାର ଲେ। ହଁ। ତମେ କେନ୍ତା କରି ଜାନଲା ଯେ ଇ ଜାଗା ନେ ଏନ୍ତି ହେଲା? କେନ୍ତେ ମୋବାଇଲ ନେ ଦେଖଲୁ ବୋଲିକିରି ଆସଲୁ, ଶନିବାର ଦିନ ଦେଖଲୁ। ହଁ, ଭିଡିଓ ଦେଖିକରି ଏକା ଆସଲା ନେ। ହଁ। ଯାଇ ଦେଖୁ, ଆଇକି ନୂଆ ଭିଡିଓ ଦେଖଲୁ। ଖାଲି ଚିତା ନେ ଦକ୍କେ ଏକା ଆସଲା ଚିସ୍ କି? ଦକ୍କେ ଚି ଆସଲୁ। ଡାଇରେକ୍ଟ ଦକ୍କେ ଏକା ଆଇଲା ନେ? ଦକ୍କେ ଚି ଆସଲୁ। କେନ୍ତା ହେଲା ଯେ ବୋଲା ପରା ସିଷ୍ଟମ ଲାଗଲା ନେ ମନ ଭିତରେ? ଲାଗେ ତ ଆଏ ବୋଲେ। ହେଲେ ସବୁ ତମେ ନନା କୁନ୍ତିରେ? ଆମେ ଖୁଟଗୁଡ଼ାଲ ଥି। ସବୁ ଆଇ କେନ୍ତା? ନାଇଁ, ଆମେ ଦୁଇ ଲୋକ। ଦୁଇ ଲୋକ ଆଇ ନେ? ତମେ ଇତିରେ ଖାଇ? ନାଇଁ ଭାଇ, ନା, ଆମେ କାରାଗାଣ୍ଡୁର ଗୁଡ଼ା। ଆମେ ବି ସାଇଡ୍ ଭିଡିଓ ଏକା ଦେଖିକରି ଆସୁଛୁ। ସାମାନ ଦେଖବା ପୁରା ଭିଡିଓ ମନ ଦେଖି ଦେଖି ଆସଲା ନି ବେଶୀ ବେଶୀ ଦୁରିଆର ଲୋକ ମନ। ଏନ୍ତି କିଛି ହେଲା ବୋଲିକରି ଦେଖି ଆଲୁ। ଯେ ଲଗେଇ ଗଲେ ଏକା ଜାନ କେ ଆସିନି କିଛି କାଏ କେନ୍ତା। ଭିଡିଓ ଦେଖଲେ ପନ୍ ତ ଟିକେ ଅଜବ ଚି ଲାଗୁ ନେ, ଲଗେ ଜିକର ଦେଖଲେ ଗୋଟେ ଅଲଗା। ହଁ, ସବୁ ଲାଗ୍ସି। ନନା ତମେ? ଏକାମା। ଏକାମା? କୋନ ଏକାମା? ଏ ଗୋରାମା ଏକାମା। ଓ, ଗୋରାମା ଏକାମା ନେ? ହଁ। ଆରେ ନନା ତମେ? କରମରି ସାହେବଗୁଡ଼ା। କରମରି ସାହେବଗୁଡ଼ା। ହଁ। ତ ସାଙ୍ଗମାନେ ଦେଖବା ଚିସ୍ ବି ବେଶୀ ବେଶୀ ଦୁରିଆର ଲୋକମାନେ ମିଶା ଆଇଲେ ସେ ଦେଖବା ଲାଗି, ଯେନ୍ତା ରାସ୍ତା ଯେନ୍ତା ଉପରେ ଉଠଲା ସେ ବୋଲଲା କେ ତ ସବୁ ଲୋକ ଟିକେ ଅଜବ ଲାଗଲା ଦେଖବା, ଶୁନଲା କେ ଦେଖବା କେ ଭିଡିଓ ମାନେ। ଆରେ ଇ ବାଟେ ମିଶା ଆଇଲା ସେ ନନା ମାନେ ଦେଖବା ସେ। ଭାଇ ଟିକେ ଇ ବାଟେ ଟିକେ ଦେଖାଇ ଦେସ। ତମେ କୋନ କୋନ ରେ ନନା ମନ? ଆମେ ରାତାଗୁଡ଼ା ରେ ନା, ଆମେ ପନେ ଏନ୍ତି ଭିଡିଓ ଦେଖ କରିଛି, ନ୍ୟୁଜ ପନେ ବେଶୀ ଭାଇରାଲ ଅଛି ନାଇଁ କି? ହଏ, ହଏ। ହଏ, ଏନ୍ତି ଦେଖବା କାଛେ ଆଏ ବେଶୀ ଭଲ ଲାଗବା। ହଁ। ଦେଖଲାସ୍ କାଇଁ ନେ? ହଏ, ଦେଖଲୁ। ହଁ, ହଁ, ଠିକ୍ ହେ। ତ ସାଙ୍ଗମାନେ ଏତିକି କରି ଭିଡିଓ କେ ଆରେ ଟିକେ ବୁଲେଇ ବୁଲେଇ କରି ଟିକେ ଦଗାଇବୁ, ଆରେ ଟିକେ ଭିତରେ ଭିତରେ ଖେତ କରି ଉଠଲାନି। ହେଲେ ବଡୁ ଇଟା ଉଠବାଟା ଏତକି ଅଛି କେନ୍ତା? ନାଇଁ, କିନି ବଡି ରହିଲା, ଆରି କିନି ବସଲା। 2 ଇଞ୍ଚି ଆରି ବସଲା। 2 ଇଞ୍ଚି ଆର୍ ତଲେ ଗଲା? ହଏ, ତଲେ ଗଲା। ଇଟା କେବେ ଆଇ ତଲେ ଗଲାଟା? ଏ ଉଠଛେ, ଏଇ ଯିବାଟା ତ ତଲେ ଯିବାର ଉପରେ ଯିବାଟା ତ କିଛି ଯାଉ, ଆରେ ତାର ଭିତରେ ନାଇଁ ଯାଏ। ଉପରେ ହେଲା ମା, ତଲେ ହେଲା ମା, ଏଇ ଅଛି। ଅତକି 2 ଇଞ୍ଚି କମ ଗଲା। ହେଲେ 21 ଦିନ ପୁରୁ ପୁରୁ କାଏ ଅଛି? କାଏ ଅଛି କି କାଏ, ତଲେ ବସି କି କାଏ ହୁଏ? ତଲେ ବସି କି ଆରେ ଉପରେ ଉଠଛି ହେଲେ। ନାଇଁ ଜାନି। ହଁ, ସତ କଥା। ତ ସାଙ୍ଗମାନେ ଟିକେ ଆମେ ଟିକେ ବୁଲେଇ ବୁଲେଇ କରି ଦେଖାଉଛେ। ଦେଖବା ଯେ ସାଙ୍ଗମାନେ, ଇବାଟ ରୁନ୍ଦା ରୁନ୍ଦି ପୁରା ରାସ୍ତା ପୁରା କଭର। ଆଇବାଟ ନୁ ଗାଡ଼ି ନାଇଁ ଆଏ କି କୁନି ବାଟ ନୁ ଗାଡ଼ି ଯିବାଟା ନାଇଁ, ପୁରା ରାସ୍ତା ପୁରା ଷ୍ଟପ୍ ଇ ଜାଗା ନେ। ଆହୁରି ଝାମଡା ଫାମଡା ମିଶା ଗାଡ଼ି ଲାଇନି। ହଁ, ପୁରା ଦେଖବାର୍ ଲାଗି ପୁରା ମସ୍ତ ଅଛି ଲାଗିଛେ। ଆରି ଖାଇଟା ବାହାରଲାନି ବୋଲତେ ଟିକେ ଅଜବ ଲାଗିଛେ। ଏନ୍ତି ପୁରା ସିଷ୍ଟମ୍ ଇ ଖୁନି ଜାଗା ନେ ଆରି ଇରଲା କି ନାଇଁ କମେଣ୍ଟ କରା, ଦେଖିଲା ବୋଲେ ଆରି ଅଲଗା ଜାଗା ନେ ଏନ୍ତି ଇରଲା ହେଲେ। କିନ୍ତୁ ମୁଇଁ ଫାର୍ଷ୍ଟ ଟାଇମ୍ କା ଯେନ୍ତି ଜାଗା ଏନ୍ତି ରାସ୍ତା ଉପରେ ଉଠବାଟା ଦେଖିଛେ। ତ ସାଙ୍ଗମାନେ, ଦେଖବାର୍ ଥିସ୍ବେ ପୁରା ରାସ୍ତା ପୁରା ଏନ୍ତି ରୁନ୍ଧଲେଛେ। ଇ ଲଗେ ମିଶା ରୁନ୍ଧଲେଛେ, ତାରି ସେ ଲଗେ ମିଶା ରୁନ୍ଧଲେଛେ ପୁରା ଦେଖବାର୍ ଥିସ୍। ଯେନ୍ତା ଗାଡ଼ି ମଟର ମନ୍ ରାତିର୍ ଦେ ମିଶା ନାଇଁ ଯାଅ, ରାସ୍ତା ଉପରେ ନାଇଁ ଚେପାଅତ ବୋଲତେ, ଆରି ଛାମଡ଼ା ମିଶା ଗାଡ଼ି ଦେଲା, ଏକା ସିଷ୍ଟମ୍ କରଲାଇନି, ପୁରା ଅଜବ ଲାଗ୍ସି ଦେଖଲେ ଜାଗା ମିଶା। ସିରା ଗୁନିଆ ମିଶା କରଲାଇ ମାନେ ପାନା ଚୁନା ଦେଲାଇ। ତାରପରେ ଏଇ ଦେଖବାର୍ ଥିସ୍ବେ ପୁରା ରୁନ୍ଦ ରାନ୍ଦ ପୁରା ଚାମଡ଼ା ଫାମଡ଼ା ଗାଡ଼ଲାଇଛେତ୍। ତ ସାଙ୍ଗମାନେ, ଦେଖବାର୍ ଥିସ୍ ତ ଇ ଜାଗା ଏନ୍ତି ପୂଜା ପାଠ କରଲାଇ ମାନେ ଆଜି ଇ ଜାଗାନେ କାଇଟା ପାନା ଦେଲାଇ, ସବୁ ସିରା ଗୁନିଆ କରଲାଇ, ତାରପରେ ଏକା ପାନା ଦେଲାଇ, ତ ଶୁନି ତାର ପଛେ ଚାମଡ଼ା ଏନ୍ତି କିଛି ଗାଡ଼ଲାଇ। ପଚାରଲାଇ, ତାରପରେ ଏନ୍ତି ଚାମଡ଼ା ଫାମଡ଼ା ଗାଡ଼ଲାଇ। ତ ଆରି ଏ ବାଟ ରାସ୍ତା ନାଇଁ କି ଧୀରେ ଧୀରେ ବଢ଼ଲାମା, ଉଠଲାମା, ଇ ଏକା ଅଛି ମାନେ ସବୁଦିନ ଏନ୍ତି ଏତେ ବୋଲତେ କହିଲାଇନି, ଭିଡିଓ ତାନ ମିଶା। ଆରି ଇ ବାଟେ ତ ପୁରା ମସ୍ତ ଏକା ଲାଗିଛେ ଦେଖବାର୍ ଲାଗି, କିନ୍ତୁ ଡର ମିଶା ଲାଗ୍ସି ଆର୍ ଏକଲା ସୁରତା କରଲେ। ଆର୍ ଇ ଭିତରେ ଦେଖବାର୍ ଥିସ୍ବେ ପୁରା ଏନ୍ତି ଆଛେ, ଯେନ୍ତା ତଲେ ତ ପୁରା ପାଏନ୍, କିଛି ଦେଖା ନାଇଁ ହେବାର୍। କିନ୍ତୁ ଖାଇଟା ବାହାରଲାନି, ଖାଇଟା ଇ ସିଷ୍ଟମ୍ ନେ ପୁରା ଅଜବ ଲାଗ୍ସି ଦେଖଲେ। ଆରି ସବୁ ଦାଇ ପୁରା ଇତାନେ ଲାଇନ୍ ଲାଗଲେନି ଦେଖବା କାଜେ ଆଇଲେନି ଲୋକମନ୍, ପୁରା ଭୟଙ୍କର ଏକା ଆସ୍ବା ଦେଖବା ଲାଗି। କିନ୍ତୁ କାଇଟା ନିକରଲାନି, କାଇଟା ସବୁ ତ ଜାନବା କାଜେ ଛାଇବୁଛେ, କିନ୍ତୁ 21 ଦିନ ପୁରଲେ ଏକା ଇଟା କାଢ଼ବାଇ ବୋଲତେ କହିଲେନି। 21 ଦିନ ପୁରଲା ପରେ ଏକା ଏଇ ଲଗେ ଇଟାକେ ରାସ୍ତା ଯେନ୍ଟା ଏଲା ଅଛି ନାଇଁ କି ଇଟାକୁ ଉପରେ ଉଠେଇବାଇ, ଉଠେଇ କରି ନାଇଁ କି ତାର ପଛେ ତଲେ ଖାଇଟା ବାହାରଲାନି କି କେନ୍ତା ହେଲାନି, ଇ ସିଷ୍ଟମ୍ କରି ସବୁକେ ଘୁଚାଇବାଇ, ତାର ପଛେ ଜାଣକେ ହେସି। ତ ସାଙ୍ଗମନ, ତ ଏତ୍କି କରି ଭିଡିଓକେ ଏଇ ଲଗେ ଏକା ଶେଷ କରଲିନି, ଆରି ଗୋଟେ ବଢ଼ିଆ ଭିଡିଓ ସଙ୍ଗେ ଦେଖା ହେବା। ତ ରହିଲି।